ଶୁନ୍ ତ ବା, କଥାଟେ କହେମି କେଁ? ଇ ବର୍ଷ ନିକେଁ ଚାଷ୍ ବାସ୍ ଆର୍ ନାଇଁ ହୁଏ ନ। ହେନ୍ତା ପଲେଇ ଯିବା ନ ଇ ବରଷଟା। ଦେଖୁଛୁ ତ, ପାଏନ୍ କାଇଁ ବର୍ଷିବା ନି, କେଜାନି କେଭେ ପାଏନ୍ ବର୍ଷିବା ଯେ। ଡେଲି ମୁଇଁ ଖେତ୍କେ ଯାଉଛେଁ ଆର୍ ଆଉଛେଁ, ହଇରାଣ ହେଇକରି ଆଉଛେଁ। ମୁଇଁ ତ ବୁଝି ନି ପାରବାର୍ କେଭେ ପାଏନ୍ ବର୍ଷା ହେବା ଯେ। ଆର୍ ଆମେ ଖେତେ ତ ନାଲଚୁଆ ନି କୁଡ଼ି ଯେ ପାଏନ୍ ବାହାରବା, ଯେହେତୁ ଆମେ ଚାଷ୍ କରି ପାରମା। ଏଥର ମତେ ନି ଲାଗ୍ବାର୍ ଯେ ଚାଷ୍ ବାସ୍ ହେଇପାରବା ଭଲିଆ। ହେନ୍ତା କାଏଁ ହଉଛ ଗୋ? ପାଏନ୍ ବର୍ଷିବା ଯେ, ଏ ବର୍ଷ ବି ଚାଷ୍ ହେବା ଦେଖୁଥ। ତମେ ଖାଲି ଧାନ୍ ପାନ୍ ସବୁ ନିକେଁ ତିଆର୍ କରିକି ରଖିଥ। ପାଏନ୍ ବର୍ଷିଲେ ନେବ ଆର୍ କେତେ ବୁନି ଦେବ। ଇ ବର୍ଷ ନିକେଁ ଧାନ୍ ପାନ୍ ନି ହୁଏ ନ ବୁଆ। ମତେ ନି ଲାଗ୍ବାର୍ ଏଥର ପାଏନ୍ ପୁନି ବର୍ଷିବା। ଆର୍ କେତ୍କେ ପାଏନ୍ ବର୍ଷିବା ଯେ ଆମେ କେଭେ ଧାନ୍ ବୁନ୍ମା କହ ତ? ମୁଇଁ ତ ଟାକି ଟାକି ଅଥା ହେଇଗଲିନ। ଏଥର ଆର୍ ଧାନ୍ ପାନ୍ ନି ହୁଏ ନ। ହରବର ନି ହୁଅ ଗା ବୁଆ। ପାଏନ୍ ବର୍ଷିବା ଯେ, ଇଥର କାଁ ହେଲା ଯେ ଜଲ୍ଦି ପାଏନ୍ ନି ବର୍ଷିବା। ତୁଇ ନିକେଁ ଧାନ୍ ଧୁନା କରିକରି ତିଆର୍ କରିକି ରଖିଥା, ପାଏନ୍ ବର୍ଷିବା। ମୁଇଁ କହୁଛେଁ ପରି ଦେଖୁଥା, ପାଏନ୍ ଅତି ଜଲ୍ଦି ବର୍ଷିବା। ମୁଇଁ 50 ବରଷ ହେଲାନ ଚାଷ୍ କରି ଆଉଛେଁ ବୋ ପୁଅ, ହେଥିର୍ ଲାଗି ଜାନିଛେଁ ଅତି ଜଲ୍ଦି ପାଏନ୍ ବର୍ଷିବା। ତୁଇ ଖାଲି ଧାନ୍ ଧୁନା ନିକେଁ ତିଆର୍ କରିକି ରଖ। ଶୁନ୍ ତ ରେ, ଆଜ୍ ନିକେଁ ବସୁ ଆଇଥିଲା ଆର୍ ଆମର୍ ହଲ୍ ମାଗୁଥିଲା ଯେ ମୁଇଁ ତାହାକେ ଦେଇଦେନି। ହେନ୍ତା ଏକା ତ ପାଏନ୍ କାଇଁ ବର୍ଷିବାର୍ ନି, ଖେତ୍କେ ଯାଇକରି କାଁ କରମି କହ ତ? ଇହାଦେ ଜୁତି ବି ନି ହୁଏ, ହେଥିର୍ ଲାଗି ଭାବ୍ନି ଦେଇଦେସି, କୁକୁରା ମାଗୁଛେ ତ। ଆର୍ ତାର୍ ଖେତେ ତ ନଲଚୁଆ ପଡ଼ିଛେ, ହେଥିର୍ ଲାଗି ପାଏନ୍ର ଅସୁବିଧା ନି ହେବାର୍। ଆମେ ତ ଇହାଦେ କିଛି ନି ବି କରିପାରୁଁ, ହେଥିର୍ ଲାଗି ଦେଇଦେସି ବଏଲି। ତମେ କେନ୍ତା କାରବାର୍ ମାନେ କରୁଛ ଦେଖ ତ ଗୋ। ଶଶୁର ବୁଢ଼ା ତମକେ ସକାଲେ କହୁଥିଲେ କେଁ ଯେ, ରହ ତ ରେ ବାବୁ, ଦାଣ୍ଡ ଭିତରେ ପାଏନ୍ ବର୍ଷିବା ବୋଲିକରି, ଆର୍ ତମେ କିଏ ହଲ୍ ମାଗଲା ଯେ ତାହାକେ ଦେଇଦେଲ। ଧରିନିଅ, କାଲକା ପାଏନ୍ ବର୍ଷିଲା, ଆରୁ ଆମର୍ ଖେତ୍କେ ଜୁତି ଯିବାର୍ ହେବା ବେଲେ କେନ୍ତା କରବ? ଛନିକେ ହଲ୍ ମାଗଲେ ହେ ଦେବା କେଁ? ତମେ କେନ୍ତା ନି ବୁଝ? ଏତେ ଦିନ ଉପରେ ଚାଷ୍ କରି ଯାଉଛନ୍ ଶଶୁର ବୁଢ଼ା, ଏତେ ତ ଜାନିଛନ୍ ଏକା, ମୁଇଁ ଦେଖିକରି ଜାନିଦେବେ ଯେ କେଭେ ପାଏନ୍ ବର୍ଷିବା ଯେ। ତମେ ତାକର୍ କଥାକେ ବି କାଇଁ ନି ବୁଝବାର୍? ମୁଇଁ ତତେ କାଲକା କହୁଥିନି କେଁ ଯେ ଗା ପୁଅ, ହରବର ନି ହ, ପାଏନ୍ ବର୍ଷିବା ବୋଲିକରି, ତତେ ମନା କଲାକେ ବି ତୁଇ ହଲ୍କେ ମନିଆ ଦେଇଦେଲୁ। ଦେଖ, ଆଜ୍ ସକାଲୁ ଇଟା ପାଏନ୍ ବର୍ଷୁଛେ, କାଲକା ଆମେ ଯାଇକରି ଖେତ୍କେ ଜୁତି ପାରିଥିତା, ଆରୁ ହଲ୍ ନେଇକରି ଆମର୍ ଖେତେ ନିକେଁ ବନିକରି ଜୁତିଲା ପରେ କି ଚାଷ୍ କରି ହେଇଥିତା, ଧାନ୍ ବୁନି ପାରିଥିତା। ତୁଇ କାଁ କରବାର୍ ଲାଗି ହରବର ହେଲୁ କହ ତ? ଆର୍ ହଲ୍କେ ମନିଆ ଦେଇଦେଲୁ, ତାହେଲେ କେନ୍ତା କର୍ମା? ଯା, ଯେନ୍ତା କରି ହେଲେ ହେଟାକେ ଘୁର୍ତା, ଆର୍ ଆମର୍ ହଲ୍କେ ମାଗି ଆନ୍। କାଲକା ନି ଜୁତିଲେ ହେବା କେଁ? ତତେ ଯେତେ କହେଲେ ବି ତୁଇ ଶୁନୁନି। ମୁଇଁ ତତେ କହିଥିନି ପରି, ହେତେ ଦିନ ମୁଇଁ ଚାଷ୍ ବାସ୍ କରୁଛେଁ ଏ ପୁଅ, ହେତେ ତ ଜାନିଛେଁ ଏକା, ତୁଇ ମୋର୍ କଥା ବି ନି ଶୁନଲୁ। ତମେ ନିକେଁ ଗୋ ଠିକ୍ କହୁଥିଲ, ତମର୍ କଥା ଲାଗ୍ଲା। ତମେ ଠିକ୍ କହୁଛ, ତମେ ହେତେ ଦିନ ଚାଷ୍ ବାସ୍ କରି ଆଉଛ, ହେତେ ତ ଜାନିଛ ଏକା। ମୁଇଁ ଦେଖିକରି ଜାନିଦେବ ଯେ କେଭେ ପାଏନ୍ ବର୍ଷିବା। ମୁଇଁ ଏକା ଭକୁଆ ଯେ ଆସିକରି ବସୁ ହଲ୍ ମାଗଲା ଯେ ତାହାକେ ମୁଇଁ ଦେଇଦେନି। ଯେ ତମେ ଚିନ୍ତା ନି କର ଗୋ ବାପା, ମୁଇଁ ହେତାକେ ଯିମି ଆର୍ ଘୁର୍ତେ ଘୁର୍ତେ କରି ଆମର୍ ହଲ୍କେ ମାଗି ପକାମି, ନାହେଲେ ଆମେ କେନ୍ତା କରି ଚାଷ୍ କର୍ମା? କାଲକା ଖେତେ ଯାଇକରି ଜୁତିଲେ ତ କିନି ଧାନ୍ ବୁନି ପାର୍ମା। ତମେ ଚିନ୍ତା ନି କର, ହେତାକେ ଘୁର୍ତେ ସୁର୍ତେ କରି ମୁଇଁ ଯେନ୍ତା କରି ହେଲେ ହଲ୍କେ ମାଗି ଆନ୍ମି। ମୁଇଁ କେନ୍ କଥା ପଦେ ଏନ୍ତା କେନ୍ତା କରି କହିଦେମି? 70 ବରଷ ହେଲାନ ମୋର୍ ଜିଇଁବାର୍ ବୋ, ତୁଇ ବୁଝବୁନି କେନ୍ତା? ଚାଷ୍ କରବାର୍ 50 ବରଷ ହେଲାନ, ମୁଇଁ କେନ୍ତା ହେଲେ କାଣା ହେସି, କେଭେ ପାଏନ୍ ବର୍ଷିସି, ହେତେ ଏକା ତ ଜ୍ଞାନ ଅଛେ ମୋର୍। ତୁଇ ମୋର୍ କଥା ପଦେକେ ଶୁନିଥିବୁ, ନାହେଲେ ଲୋକ୍ ନି କହନ୍, ବୁଢ଼ା ଲୋକର୍ କଥା ପଦେ ଶୁନିଥିବ ଗା। କେଁ ହେଲା ଯେ ବେଲେ, ସେମାନେ ବହୁତ୍ ଦିନ ଜୀବନ ଜିଇଁଥିସନ୍ ଆର୍ ସବୁ କଥା ଜାନିଥିସନ୍। ହେଥିର୍ ଲାଗି କହୁଛେଁ, ଏଜ୍ ନିକେଁ ଯେବେ ବି ଚାଷ୍ ବାସ୍‌ର କଥା ପଡ଼ବା, ମୋର୍ କଥା ପଦେ। ମୋର୍ ସବୁ ଭାଇ ବହେନ୍‌କେ ଜୁହାର୍। ଆଶା କରୁଛେଁ ଇ ଗପଟା ସବକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।